लाइक करें वीडियो को, सब्सक्राइब करें ऑल ऑफ कृष्णा साहू चैनल को, वीडियो की नोटिफिकेशन पाने के लिए बेल आइकन दबाएं। ଆରେ ବାପରେ, ଏବେ ତକ୍ ଶୁଇଛେ ତେଲ୍। ରହ, ତୋର ଉଠବାର ତରିକା ବନଉଛେଁ। ଏବେ ତୋର ମଜା ଆସବା। କାଣା ବୋ, ମୋର୍ ସପନ ଭାଙ୍ଗି ଦେଲ ତୁମେ ବୋ। କେତେ ସୁନ୍ଦର ସପନ ଦେଖୁଥିଲି, ଶୁଇବାକେ ବି ନି ଦିଅ ତ ମତେ। ଚାଲ୍ ବୋ, ତୋତେ ଜଙ୍ଗଲ ଯିବାର ନାଇଁ ନା କା? ଏତ୍କି ବେଲା ତକ୍ ଶୁଇଥିସୁ। ବେଲା ଦେଖବୁ ଯେ 8 ବେଲା ହେଲାନ। କାଁ ବୋ ଜଙ୍ଗଲ ଯିବୁ, ଆଜିକାଲି ଜାନୁଛୁ ତ, ଯୋଗାର ବସେଇ ଦେଲେ ନା ଜାନୁ ଜଙ୍ଗଲ ତି। ହେଲୁ ତ, ଯେତେ ଦିନ ଖୋଜୁଥିଲୁ, ଖୋଜୁଥିଲୁ, ଏବେ ଖେଲି ପାରୁ। ଚାଲ୍ ବୋ ଚାଲ୍, ତୁଇ କାଣା ଭୁରକୁଟି କରୁଛୁ ଯେ? ଚାଲ୍, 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 ଜଲଦି ଦିମା ଚାଲ୍। ହଁ, ଚାଲ୍ ବୋ ଟିକେ, ମକେ ମୁହଁ କାନ ତ ଧୁଇବା କା ଯେ। ହଁ, ଚାଲ୍, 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 ଜଲଦି ଚାଲ୍। ଦେଖ ରେ ଭାଇ, ତୁଇ ମକେ ଜବରଦସ୍ତି ନଉଛୁ, କିଛି ହେଲେ ମୋର୍ ମାଇଝିକେ ତୁଇ ପୁଛବୁ ନାଇଁ। ଅଛେ ନା ବୋ, ଶିବ ଦା ଅଛେ। ଆରେ ଭାଇ, ତୋର୍ କନେ ଆର୍ ମୁଇଁ ରିସ୍କ କେନ୍ତା ମୁଇଁ ନେବି? ଶିବ ଦାଦା ନେବା ନା? ଚାଲ୍, ଚାଲ୍, ତୁଇ କାଣା ଭୁରକୁଟି ହଉଛୁ, କିଛି ନାଇଁ ହୁଏ, ଚାଲ୍। ଆର୍ କେତେ ଦୂର ଅଛେ ରେ ବୁଆ, ଜଲଦି ପହଞ୍ଚମି। ମା, ଥକି ଲାଗଲାନ। ଇଟା ମୁଇଁ କାଟମି। ଓ, ତୁଇ ହେଟା କାଟ, ହେଟା କାଟ। ନାଇଁ ବେ, ମୁଇଁ ଇଟା କାଟମି। ମୁଇଁ ପହଲା ଦେଖିଲି, ଦେଖ, ମୁଇଁ ଇଟା କାଟମି। ଚଲ୍, ଠିକ୍ ଅଛେ, କାଟ, କାଟ, କାଟ। ଏ ବୁ, ସାଉଣ୍ଡ ଆସୁଛେ ବୁ। ତୁଇ କାଟ ବୋ, କାଣା ଡରୁଛୁ ଖାଲି? ତୁଇ କାଟ, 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 ଜଲଦି କାଟ। ତୁଇ ଡରୁଛୁ କାଁ ଯେ? କାଟ, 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 କାଟ। ଦେଖ, ଦେଖ ଏଟା। ଦେଖ ତ, ଅଛେ। ସତେ ଜଗୁଆଲି ଆସଲେ ନା ଭଲିଆ ଲାଗଲା। ଯେ କେନ୍ତା କରମା ଏଛନ୍? ଚାଲ୍ ପଲାମା, ଚାଲ୍, ଚାଲ୍, ଚାଲ୍। କେ ବୋ, ଭାଗ, ଚାଲ୍, ଚାଲ୍, ଚାଲ୍। ବସ୍, ବସ୍, ବସ୍। ମା କସମ ଆଜ୍ଞା, ଛାଡ଼ି ଦିଅ ଆଜ୍ଞା, ଛାଡ଼ି ଦିଅ ଆଜ୍ଞା। କାଣା ତମକେ ନାଟ ଲାଗୁଛେ? ଜଙ୍ଗଲ କେ କାଟ କାଟ ଆସୁଛ। ଛାଡ଼ି ଦିଅ ଆଜ୍ଞା। ଛାଡ଼ି ଦିଅ ଆଜ୍ଞା। କାଁ ହେଲା କହ? କାଁ ଯେ ନି କାଟମୁ କହ ତ ଆଜ୍ଞା? କାଁ ଯେ ନି କାଟମୁ? ତମେ ଆମର କୁଟୁମ ପାଲବ କାଁ? କାଟ ନି ନେମୁ ଯେ ଆମର ଘରେ କେନ୍ତା ରାନ୍ଧବେ? କେନ୍ତା ଖାବେ? ଆମେ କେନ୍ତା ଖାମୁ? କହ ତ ଇଟା। କାଟ ନି ନ, କାଟ ନି ନ କହୁଛ ଯେ। ଗଛ କାଟଲେ ସିନା ହେସି ନା କ୍ୟା? ହେଁ? ସରକାର ଗ୍ୟାସ ଦଉଛେ, କାଣା କରୁଛ ତମେ? କ୍ୟା କରୁଛ? ସରକାର ଗ୍ୟାସ ଦଉଛେ, ନରେନ୍ଦ୍ର ମୋଦି ଗ୍ୟାସ ଦଉଛେ, ଏଟା ବିକି ବିକି ଖାଉଛେ କ୍ୟା? ଯେ କାଠ କାଟଲେ ହେବା ନା? ହେଁ? ଜଙ୍ଗଲର ସୁରକ୍ଷା କେନ୍ତା ହେବା? ହେଁ? ଆଜ୍ଞା, ଭୁଲ ହେଇଗଲା ଆଜ୍ଞା। ନେକ୍ସଟ ଟାଇମ୍ ନି ହୁଏ ଆଜ୍ଞା ଏନ୍ତେ। ନାଇଁ ସାର୍, ଭୁଲ ହେବାନି। ଧରି କରି ପକାମା। ଧରି କରି ପକାମା। ଆଜ୍ଞା, ଇତାର ମାଝି ଭଲ୍ ଦିଶେ ଆଜ୍ଞା। ସୁନ୍ଦରୀଟା, କେନ୍ତା ରହବା ଆଜ୍ଞା ଇତାର ବିନା? ବସ୍, ବସ୍, ବସ୍। ଆଜ୍ଞା, ମାଫ କରିଦିଅ। ରେ, ବସ୍, ବସ୍, ବସ୍। ହେଲା ନା ବୋ? ହେଲା ନା ଆଜ୍ଞା? ଆମର ସିନିୟର ଅଫିସର ତ ଭାଙ୍ଗ ମାଗୁଛେ ବେ। ହେଁ? ବାବୁ ରେ, ଅଭି ସୁଧରି ଯା। ଜଙ୍ଗଲ ଅଛି ବୋଲେ ଆମେ ବି ଅଛୁ। ଜଙ୍ଗଲ ସୁରକ୍ଷା ଆଉ ଜୀବନ ସୁରକ୍ଷା। ହଏ। ସୁଧରି ଯା, ଟାଇମ୍ ଅଛି ଆବି ବି। ନି ହେଲେ ଜେଲ୍ ତି ଯିବାର ପଡ଼ବା ତମକେ। ଠିକ୍ ଅଛି ଆଜ୍ଞା, ଭୁଲ ହେଇଗଲା ଆଜ୍ଞା। ଭୁଲ ହେଇଗଲା। କାଲି ଆସୁ, ଆଜି ଯିମୁ। ଆଜ୍ଞା ଜୁହାର। ଆଜ୍ଞା, ମୁଇଁ ଆପଣ କୃଷ୍ଣ ସାହୁ, ଆପଣଙ୍କୁ ସ୍ୱାଗତ କରୁଛି ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜ୍ଞା, ଆମର ଭିଡ଼ିଓ ବନାବାର ଉଦ୍ଦେଶ୍ୟ ଏଇଟା ଏ କି ଆପଣ ସବୁ ଜଙ୍ଗଲ କାଟୁଛ, ଯେହେତୁ ଜଙ୍ଗଲ କାଟୁଛ, ଏଟା ଭଲ୍ କଥା ନୁହେଁସେ। ଆମର୍ ସରକାର ଯେନ୍ ଅଛନ୍, ମୋଦି ସରକାର, ସେ ତ ନିଜେ ଆମକେ ଗ୍ୟାସ୍ ଯୋଗେଇ ଦେଉଛନ୍। ଆଜ୍ଞା ମାନେ, ଆପଣମାନେ ଆମର୍ ଭିଡ଼ିଓ ଦେଖସନ୍, ଲେକିନ୍ ଲାଇକ୍ଟେ ନାଇଁ କରନ୍। ଯଦି ଆମେ ଭିଡ଼ିଓ ବନାମୁ, ତମେ ନାଇଁ ଦେଖବ ବେଲେ ଆମେ ଆଉ କାଣା ଭିଡ଼ିଓ ବନେଇ ପାରମା? ଯଦି ଆମେ ତମର୍ କାଜେ ଭିଡ଼ିଓ ବନଉଛୁଁ, ତମେ ନି ଦେଖବ ଯେ ଆଉ କିଏ ଦେଖବା? ତ ପ୍ଲିଜ୍ ଲାଇକ୍ ଗୁଟେ କରିଦିଅନ୍, ସେୟାର କରନ୍, ଠିକ୍, ଆଉ ଆମର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରନ୍। ତାର୍ ସାମନାରେ ବେଲ୍ ଆଇକନ୍ ଅଛି, ତାକୁ ପ୍ରେସ୍ କର। ଧନ୍ୟବାଦ। ଜୟ ମା ସମଲେଇ।